ଗୁଡ୍ ମର୍ଣ୍ଣିଂ, ସମସ୍ତଙ୍କେ ମୋର୍ ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ଭଲ୍ ହେଇକି ଥିବେ। ଆଜି ଫିର୍ ଗୁଟେ ନ୍ୟୁ ଆଉ ଫ୍ରେଶ୍ ଭ୍ଲଗ୍ ଭିଡ଼ିଓ ସମସ୍ତଙ୍କେ ସ୍ୱାଗତ କରୁଛେଁ। ଯଦି ଆପଣମାନଙ୍କୁ ଆମର ଭିଡ଼ିଓ ଭଲ୍ ଲାଗ୍ସି, ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାଟା ନାଇଁ ପାସରିବେ। ଜଲ୍ଦି ଜଲ୍ଦି ଯାଇକରି ମୋର୍ ପ୍ରିଦେବ ସମ୍ବଲପୁରୀ ଭ୍ଲଗ୍ ଆଉ ପ୍ରିଦେବ, ଯେନ୍ଟା ପ୍ରିୟା ଦେବ ପ୍ରିଦେବ ଅଛି, ସେଟାକେ ବି ସବସ୍କ୍ରାଇବ୍ କରିଦେବେ। ମୁଇଁ ବୁଝି ନାଇଁ ପାରବା, ଯେନ୍ ମୋର୍ ପ୍ରିଦେବ ସମ୍ବଲପୁରୀ ଭ୍ଲଗ୍ ଚ୍ୟାନେଲ୍ ଅଛି, ଯେନ୍ଟା ମୋର୍ ପୁରୁଣାଟା, ସେନ ପାଞ୍ଚଟା ସବସ୍କ୍ରାଇବର ବଢ଼ଲେ 10ଟା କେନ୍ତା କମି ଯାଉଛି? ମାନେ ୟୁଟ୍ୟୁବ୍ର ଲଜିକ୍ କିଛି ଖରାପ ଅଛି କି ଗଣିତ କିଛି ଖରାପ ଅଛି? ତ ମାନେ ପାଞ୍ଚଟା ଯେତେବେଲେ ସବସ୍କ୍ରାଇବ୍ କଲେ ତ ପାଞ୍ଚଟା ବଢ଼ବାର୍ କଥା, 10ଟା କମି କେନ୍ତା ଯାଉଛି, ମୁଇଁ ହେଟା ବୁଝି ନାଇଁ ପାରବା। କି ସେନ ସମସ୍ତେ ଅନସବସ୍କ୍ରାଇବ୍ କରିଦେଇକରି ଫିର୍ ଇନ ଆସିକରି ସବସ୍କ୍ରାଇବ୍ କରୁଛନ୍ ଯେ ମୁଇଁ କହି ନାଇଁ ପାରେ। ବର୍ଷା ଦେଇଥିଲା ଦେଖ। ତ ଫ୍ରେଣ୍ଡସ୍, ମତେ ବିଲକୁଲ ଭଲ୍ ନାଇଁ ଲାଗବାର୍, ତ ମୁଇଁ ହେଥିର୍ଲାଗି ଭିଡ଼ିଓ ବନାବାକେ ମନ୍ ନାଇଁ ଲାଗୁଥିଲା। ଲେକିନ୍ ଫିର୍ ଭାବଲି ଯେ ମୋର୍ ପ୍ରିଦେବ ସମ୍ବଲପୁରୀ ଭ୍ଲଗ୍ରେ ବି ତ, ମାନେ ସେ ଚ୍ୟାନେଲ୍ରେ ବି ଗୁଟେ ବି ଭିଡ଼ିଓ ନାଇଁ ଆସବାର୍, ତ ମୁଇଁ ଭାବୁଛେଁ ସେନ ବି ଭିଡ଼ିଓ ପୋଷ୍ଟ କରମି। ତ 3 ମାସ୍ ତକ୍ ତ ଟ୍ରାଏ କରବାର୍ ଅଛେ କହ, ଯେତେ ଦିନ୍ ତକ୍ ଚ୍ୟାନେଲ୍ ମନିଟାଇଜ୍ ହେବା କି ନାଇଁ ହେବା ବୋଲିକରି ଜାନବାର୍ ତକ୍ ତ କରବାକେ ପଡ଼ବା ଏଖା। ତ ସେଥିର୍ ଲାଗି ଫିର୍ ଚେଷ୍ଟା ଚଲେଇଛେଁ। କାଣା ଖେଲୁଛେ ଭଗବାନ ମୋର୍ ସାଙ୍ଗେ ଖେଲ୍ ଯେ ମୁଇଁ ନିଜେ ବୁଝି ନାଇଁ ପାରବାର୍। ବଜାର ନାଇଁ ଯିବାର୍ ଦେବ କେତେ ଦିନ୍ ହେଲା ନା, ଆରୁ ଯେନ୍ ଲୋକଟା ମଣିଷ୍ ମରିଗଲେ କେବେ ବଜାର ବନ୍ଦ ନାଇଁ କରୁଥିଲେ, ସେ ଲୋକଟା 4 ଦିନ୍ ହେଲା ନା ଘରେ ବସିଛନ୍। ମତେ ତ ଡାଉଟ୍ ଲାଗୁଛେ କିଛି ନା କିଛି ତ ହେଇଛେ, ଲେକିନ୍ କହେଲେ ତ ଜାନବ, ନାଇଁ କହେଲେ କେନ୍ତା କରି ଜାନବ କହ? ଏନ ଦେଖ, ସାମାନ ଇଟା ଗଦେଇ ଦେଇଛନ୍, ବିଟରୁଟ୍ ଆରୁ ଇନ ଗାଜର। ଚାଟ୍ ବନାବାକେ ମନ୍ ଲାଗୁଛେ ସେଟାକେ ଦେଖିକରି, ଲେକିନ୍ ମୁଇଁ ନାଇଁ ବନାହେ ଚାଟ୍ କି ଗୁପଚୁପ୍। ଘରେ ସିଚୁଏସନ୍ ଠିକ୍ ନାଇଁ ନା, ହେଥିର୍ ଲାଗି ବନାମି ବଏଲେ ଫିର୍ କଥା ଶୁନା। ଗଛ୍ ମନକେ କାଟିଦେନି, ଦେଖ ପୁରା ଚିନା ଚିନା ଦିଶୁଛେ ନି। ଇଟା କିନି ଯଦି ପାଏନ୍ ନାଇଁ ମାରତା, 2 ଦିନ୍ ଖରା କରତା ବଏଲେ ଇଟା ସବୁ ବନ୍ଧେଇ ଦେତି କିନି, ବହୁତ ସୁନ୍ଦର ହେଇଯାତା, ନାଲ୍ ନୁଲା ଟିକେ ବନେଇ ଦେତି, ଆଡ଼ର୍ ପାଏନ୍ ଆସ୍ତା କିନି। ଲେକିନ୍ ସବୁଦିନ୍ ପାଏନ୍ ମାରୁଛେ ତ ହେଥିର୍ ଲାଗି ମୁଇଁ ଠିକ୍ ଗାଧଲା ଟାଇମ୍ରେ ହିଁ ପାଏନ୍ ମାରୁଛେ, ତ ହେଥିର୍ ଲାଗି କିନି ଇଟା ନାଇଁ କରବାର୍ ମୁଇଁ। ଫ୍ରେଣ୍ଡସ୍, ଏକ୍ଚୁଆଲି କିନି ପ୍ରୋବ୍ଲେମ୍ କାଣା ହେଇଛେ ଜାନୁଛ? ମତେ କାହାର୍ ସାଙ୍ଗେ ମୁଇଁ କଥା ଯଦି ମୋର୍ ମନ୍ର କିଛି କଥା ମୁଇଁ ସେୟାର କରି ନାଇଁ ପାରୁଛେ, ମୁଇଁ ମନ୍ ଭିତରେ ଭିତରେ କିନି ମତେ ବସ୍ କାନ୍ଦବାକେ ଇଚ୍ଛା ଲାଗୁଛେ, ବସ୍ କିନି ମତେ ମାନେ କିଛି କରବାକେ ଇଚ୍ଛା ନାଇଁ ଲାଗବାର୍। ଯେନ୍ ଲୋକ୍ ଡିପ୍ରେସନ୍ରେ ନାଇଁ ଯାଏସନ୍ କେଁ, ପୁରା ହେନ୍ତା ଟାଇପ୍ର। ଆରୁ ମୋର୍ ମନ୍ ଭିତରେ ବହୁତ କଥା ଚାଲିଛେ ଜିନିଷ, ଲେକିନ୍ ମୁଇଁ କାହାର୍ ସାଙ୍ଗେ ସେୟାର କରି ନାଇଁ ପାରବାର୍। ଯାହା ବି ଯେତେ ବି ହେଇପାରସି, ଦେଖ, ମୁଇଁ ସୋସିଆଲ୍ ମିଡ଼ିଆରେ ଆପଣମାନଙ୍କ ସାଙ୍ଗେ ସେୟାର କରସି, ଲେକିନ୍ ପୁରା ସବୁ କଥା ତ ମୁଇଁ ସେୟାର କରି ନାଇଁ ପାରେ ନା। ତ ମୋର୍ କାଣା ହେଲେ କହେମି, ଆର୍ ସବକର୍ ନିକେ ସବୁ କଥା ତ ନାଇଁ କହି ହୁଏ, ଲେକିନ୍ ବହୁତ ଏକଲା ଫିଲ୍ ହେସି ମତେ ଜିନିଷ, ମାନେ ଦୁନିଆରେ କିନି ବସ୍ ମୁଇଁ ଏକଲା ହିଁ ଅଛେ, ଆର୍ ମୋର୍ ସାଙ୍ଗେ କିଏ ବି ନାଇଁ ନା, ଏନ୍ତା ଲାଗ୍ସି ମତେ ଜିନିଷ। ପୁରା ମାନେ କିଛି କରି ପକା, ଇନ ନାଇଁ ରହ, ବହୁତ ଦୂର ପଲେଇ ଯା, ପୁରା ରିଲାକ୍ସ ହେଇକି ରହିଯା, ଆରୁ କାହାର କଥା ନାଇଁ ଶୁନତି, କାହାର କିଛି ନାଇଁ ଶୁନତି, ବସ୍ ଏକଲା ରହିଯାତି। ପୁରା ଏନ୍ତା ଏନ୍ତା ଟାଇପ୍ର ମୋର୍ ମନ୍ ଭିତରେ ଥିଙ୍କିଂ ଆସିଛି କି ମୁଇଁ ମାନେ କହି ନାଇଁ ପାରେ ଆପଣମାନଙ୍କୁ, ପୁରା ହେନ୍ତା ହେନ୍ତା। ତ ବସ୍ ଖାଲି କିନି କିଛି ଟେନସନ୍ ନାଇଁ ଥିତା, ମୋର୍ ଲାଇଫ୍ରେ କିଛି ଟେନସନ୍ ନାଇଁ ଥିତା, ଏନ୍ତା କି କାହିଁ ପଲେଇ ଯାତେ, ଏନ୍ତା ମତେ ପୁରା କେନ୍ତା କେନ୍ତା ଥଟ୍ ମାନେ ଆସିଛି, ମୁଇଁ କହି ନାଇଁ ପାରେ ଆପଣମାନଙ୍କୁ। ମତେ କିନି ବହୁତ ଖାଲି କାନ୍ଦବାକେ ଇଚ୍ଛା ଲାଗୁଛେ ଜିନିଷ। ମୁଇଁ ଯେତେ ହେଇପାରବା ହସ୍ବାର୍ ଲାଗି ଚେଷ୍ଟା କରୁଛେ, ଲେକିନ୍ ମୋକେ କାନ୍ଦି କାଏଁ ଯେ ଲାଗୁଛେ, ମୁଇଁ ବୁଝି ନାଇଁ ପାରବାର୍। କି ହେନ୍ତା ଲାଇଫ୍ରେ କିଏ ବି ନାଇଁ ନା, ଯାହାର ସାଙ୍ଗେ ମୋର୍ ମନ୍ର କଥା କିଛି ସେୟାର କରତି, ସବୁ କଥା କହେତି, ତାର୍ ନିକେ କାନ୍ଦତି, ତାର୍ ନିକେ ହସ୍ତି। ତ କୋଇ ନାଇଁ, ଚାଲନ୍ ଭିଡ଼ିଓଟା ଷ୍ଟାର୍ଟ କର୍ମା। ସବୁବେଲେ କି ଛୁଆମାନଙ୍କର୍ ଥି ମୁଇଁ କଲ୍ କଲ୍ ହଉଛେ, ଏନି ଟାଇମ୍ ପୁରା ଜିନିଷ ସବୁବେଲେ। ରିଲ୍ସ ଭିଡ଼ିଓ ବନେଇକରି ମନକେ ବୁଝାବାର୍ ଲାଗି ଚେଷ୍ଟା କରୁଛେଁ, ସେଟା ବି ନାଇଁ ହେଇପାରୁଛେ। ଯେନ୍ ଗୁଟେ ବି ମୁଇଁ କିନି କାହାର ଉପରେ ହେତେ ଇରିଟେଟ୍ ନାଇଁ ହୁଏ କି କାହାକେ ବି ହେନ୍ତା ରାଗ ନାଇଁ ହୁଏ, ଲେକିନ୍ ମତେ କିନି ମଖା ଘଷା କରବାକେ ବି ଇଚ୍ଛା ନାଇଁ ଲାଗବାର୍। ଯଦି ମୁଇଁ ଏ ସବୁ ଜିନିଷ୍ ଯଦି ତୁମ୍ ପରଥିମି ସବୁବେଲେ କିନି ବେଲେ ମୋର୍ ହିଁ ଉପରେ ପ୍ରଭାବ ପଡ଼ବା ବୋଲିକରି କିନି ମୁଇଁ ହସୁଛେଁ, ଖେଲୁଛେଁ, ଡେଗୁଛେଁ, ଯେତେ ହେଇପାରବା ଚେଷ୍ଟା କରୁଛେଁ, ଲେକିନ୍ ମତେ କିଛି ତି ଇଚ୍ଛା ନାଇଁ ଲାଗବାର୍ ଜାନୁଛ। ମତେ କେଁ କା'ଯେ ଏନ୍ତା ଲାଗୁଛେ, ମୁଇଁ ବୁଝି ନାଇଁ ପାରବାର୍। ନା ରାନ୍ଧବାକେ ଇଚ୍ଛା ଲାଗୁଛେ, ନା କିଛି କରବାକେ ଇଚ୍ଛା ଲାଗୁଛେ। ଇଟା କିନି ଆକ୍ଚୁଆଲି ବହୁତ ଦିନ ତଲର୍ ଭିଡିଓ ଏ, ଆରୁ ଇଟା ସାୟଦ 2 ତାରିଖ ଦିନର ଭିଡିଓ ଏ। ତ ମତେ ମନ୍ ନାଇଁ ଲାଗୁଥିଲା, ତ ମୁଇଁ ଭିଡିଓ ପୋଷ୍ଟ ନାଇଁ କରୁଥିଲି। ମତେ କିନି କାଁ କାଜି ଯେ ଭିଡିଓ ପୋଷ୍ଟ କରବାକେ ବି ଇଚ୍ଛା ନାଇଁ ଲାଗବାର୍। ଆରୁ ଆଗକେ ଆଗକେ ଜାନବେ ଆପଣମାନେ, ମୋର୍ ଚ୍ୟାନେଲ୍ ଯଦି ରହିବେ ନାଇଁ ହେ, ତ ଜାନବେ ଧୀରେ ଧୀରେ ଯେ କାଣା ପ୍ରୋବ୍ଲେମ୍ ହେଇଛି, ସବୁ ଆପଣମାନେ ଜାନିଯିବେ। ତ ଯେତେ ବି ମନ୍‌କେ ଭୁର୍ତାଲେ ବି କିନି ମନ୍ ତ ନାଇଁ ଭୁର୍ତେ ଜାନିଛନ୍। ତ ଇନ କିନି ଦୁଆରେ ସବୁ ସକାଲୁ ମୁଗଫୁଲି ମାନେ ଚାବଲାଟା ସବୁ ଏଟା ପଡ଼ିଥିଲା, ତ ଛାର୍ ବି ନାଇଁ ସକଲି ଥିନି ମୁଇଁ। ଗଧା ଗୁଡ଼ା କରି କରି କେଚରା ଜବଡ଼ାକେ ସବୁ ଉଜେ ବଣ୍ଢେଇ ଦେମି, ଆର୍ ତାର୍ପରେ ଯାଇକରି ରନ୍ଧା ବଢ଼ା ବି କରମି। ତ ବହୁତ ମନ୍‌କେ ଭୁର୍ତେ କରିକିନି ରନ୍ଧା ବଢ଼ା ନାଇଁ କଲେ କେନ୍ତା ଚଲବ, ଏନ୍ତା ବାଗି ଲାଗୁଥିଲା ମତେ। ନାଇଁ କରବ ବୋଇଲେ କେନ୍ତା ଆର୍ ହେବା କହନୁ। ତାପରେ ଇଟା ମନ୍‌କେ ସବୁକେ ଉଜେ ଉଜା ଦେଇକରି କେଚରାକେ ରାପି ଦେମି। ସୋ ଫ୍ରେଣ୍ଡସ୍, ମତେ କିନି ଠିକ୍ ନା ଲାଗୁଥିଲା, ଆରୁ ଗୁଟେ ଦିନ୍ ଲାଗି କି ଛନେକର୍ ଲାଗି ମୁଇଁ ପ୍ରୋବ୍ଲେମ୍‌କେ ଛାଡ଼ିଦେମି, ଲେକିନ୍ ପ୍ରୋବ୍ଲେମ୍ ମତେ କେତେବେଲେ ବି ନାଇଁ ଛାଡ଼େ। ମାନେ କାଣା ହେଇଛି ଯେ କେଜାନି, ମୁଇଁ ଭଗବାନ ହିଁ ଜାନବା ଯେ ମତେ ହିଁ ପ୍ରୋବ୍ଲେମ୍ ସବୁ କାଁ କାଜି ହେସି ଯେ କେବେ ଦେହର ପ୍ରୋବ୍ଲେମ୍, ତ କେତେବେଲେ ମୋର୍ ସୋସିଆଲ୍ ମିଡ଼ିଆରେ ପ୍ରୋବ୍ଲେମ୍, ତ କେତେବେଲେ କାଏଁଟା। କେବେ ମାନେ ଗୁଟେ ଦିନ୍ ବି ଏନ୍ତା ନାଇଁ ଯାଏ ଯେ ମୁଇଁ ରିଲାକ୍ସ ହେଇକରି ଦିନ୍ଟେ ରହେସି। ଆଏଜ୍ ଯଦି ଟିକେ ନାଇଁ ଭାବମି ଯେ ଆଏଜ୍ ସବୁ ଠିକ୍ ହେଇଯିବା ନା, କାଲ୍‌କେ ଠାନୁ ଫିର୍ ନୂଆ ଆରମ୍ଭ କରମି, ତ ଫିର୍ କିଛି ନା କିଛି ଏନ୍ତା ହେଇଯାଏସି ଯେ କିନି ମୁଇଁ ନୂଆ ଆରମ୍ଭ କରି ଏଖା ନାଇଁ ପାରେ। ତ ଆଜି ରନ୍ଧା ବଢ଼ା ତକ୍ ମୁଇଁ ଭିଡିଓ କିଛି ବି ନାଇଁ କଲି, ମନ୍ ନାଇଁ ଲାଗଲା। ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ସମସ୍ତଙ୍କୁ ଜୁହାର। ନେକ୍ସଟ ଡେର ମର୍ଣ୍ଣିଂ, ମାନେ ଆର ଦିନ ହେଇଗଲାନ, ଆରୁ ଇଟା ସକାଲ 6 ବାଜିଛେ। ଆର୍ ଆମେ କିନି ଯାଉଛୁ ଆମର୍ ମା ଘର୍ ରଥଯାତ୍ରା ଦେଖି। ତ ରଥଯାତ୍ରା ସରଲା ପରେ ହିଁ ଆସ୍ମୁ। ତ ଗାଧି ବୁଡ଼ି କରି ମୁଇଁ ବାହାରି ସାରିଛେଁ, ଆରୁ ଏନ୍ତା 6:10 ହେଲାନ ବୋଲ ତ, ବସ୍ ଗାଡ଼ି ବି ଆସୁଥିବା ନା। ତ ଚାଲନ୍ ଫିର୍ ବେଶୀ ବକର୍ ବକର୍ ନାଇଁ କରି କରି ଆମେ ଭିଡିଓଟା ଷ୍ଟାର୍ଟ କରି ପକାମା। ଆରୁ ଯିମା। ଆଇ ବଂଶୀ ବାହାରି ସାରିଛନ୍ ବୁଆ ଗୋ। ଇସ୍, ଚାଲ। ପୁରା ସକାଲ ସକାଲ। ଏବେ ଆମର ଅଟୋ ଗାଡ଼ି ସୋର କରୁଥିଲା ଯେ ଠିଆ ହେଇଛେ ଏନିକେ। 7 ନମ୍ବର ମାସଲା ଇଟା। 8 ନମ୍ବର ମାସ ହେଲା, 7 ନମ୍ବର ନି ସେ, 7 ନମ୍ବର କିସ୍ତି ହେଲା, 8 ନମ୍ବର ମାସ ହେଲା। ହେ, ଖୁବ୍ ଓଜନ ରେ। ଓଃ। ପଇସା ପୁଇସି ଧରଲ ତ ପିଲେ, ପଇସା। ହଏ, ହଏ, ମାଙ୍ଗି ଯା। ଜାନୁଛନ୍, ମୋର୍ ତ ଯିବାର୍ ମନ୍ ନାଇଁ ଥିଲା, ବାକି ଫିର୍ ବି ମୁଇଁ ଯାଉଛେଁ। ଆମର୍ ଝୁନୁ ବହୁତ୍ ଟିକେ କଲ୍ କଲ୍ କଲା, ସେଥିର୍ଲାଗି। ତ ଆମେ ବସ୍‌ରେ ବସି ସାରିଛୁଁ, ଆରୁ ବସ୍ ଲାଷ୍ଟ ଆମର୍ ଅଂଶିକା ପଛବାଟେ ଠିଆ ହେଇକରି ଦେଖୁଛେ ସେ ବି। ତ ବସ୍‌ରେ କିନି ଦୁଇ ଚାର୍ ଲୋକ୍ ହିଁ ଥିଲେ, ବହୁତ୍ ଲୋକ୍ ନାଇଁ ଥାଏ। ଆଗ୍‌କେ ଆଗ୍‌କେ ଗଲେ ଯାଇକରି ଭର୍ତ୍ତି ହେସନ୍ ବଲ ତ। ତ ଯିବାର୍ ଆଗରୁ କିନି ଭଗବାନଙ୍କର ଟିକେ ଆଶୀର୍ବାଦ ନେଇଗଲି, ଆର୍ ଭଗବାନକେ ବି ଆପଣମାନଙ୍କୁ ଟିକେ ଦେଖେଇଦେଲି। ତାରପରେ ଇନ ଅଂଶିକା କାଣା ଖାଉଛି କି କାଣା ପଇସା ଗନୁଛି, ଜାନିଛ, ପଇସା ମତେ ଦେ ବୋଲିକରି କହେଲେ ବି ସେ ନାଇଁ ଦଉଥିଲା। ଆରୁ ପଇସା ଯେନ୍ତା କି ଖୁବ୍ ସାରା ରଖିଛେ, ମାନେ ଛୁଆମାନକେ ହେନ୍ତା ଲାଗ୍ସି କିନି, ଆମେ ବି କିନି ଯେତେବେଲେ ଛୋଟ୍ ଛୋଟ୍ ଥିନୁ କିନି ପଇସା ମିଲଲେ ଆମର୍ ନୁ ଆର୍ କିଏ ନେନା ବୋଲେ ତ ପାହାଡ଼୍ ତଲେ ନି ପଡୁଥାଏ ରେ ବୁଆ କହନି ନା। ଆମର୍ ବାଟେ ତ ରୂପା ଗଡ଼ା ଷ୍ଟାର୍ଟ ହେଇଗଲାନ, ଆପଣମାନଙ୍କ ସାଇଡ୍ ହେଲାନା କାଏଁ ଯେ କହେବେ। ଧାନ୍ ମାନେ ବି ଦେଖ ବୁନଲାଟା କେତେ କେତେ ଡେଙ୍ଗ୍ ହେଲାନା। ତ ଆପଣମାନଙ୍କ ସାଇଡ୍ ବି ଚାଲୁ ହେଇଥିବା ନା, ବର୍ଷା ବୁର୍ଷି ହଉଛି ଯେ। ତାପରେ କିନି ଆମେ ମହାଲିଙ୍ଗରେ ଖେଟି କରି ଇନ ଖାଇଥିଲୁ କିନି, ପକୋଡ଼ି ସାଙ୍ଗେ ଚନା ଝୋଲ୍ ଆରୁ ବିରି ବଡ଼ା ସିଙ୍ଗଡ଼ା ଖାଇଥିନୁ ବଲ ତ ଆମେ ସମସ୍ତେ ମିଶିକରି। ଆରୁ ଆୟୁର ପଇସା ବି ମୁଇଁ ମାଗି ପକାନି, ସେ କିନି ସବୁ ପଇସା ଖର୍ଚ୍ଚା କରିଦେସି, ଆରୁ ହେଥିର୍ ଲାଗି। ତାପରେ ଇଟା ଆମେ ବି ଆଇଛୁଁ, ତ ଆମେ ବି ଖାଏମୁ ଅଂଶୀ ଆର୍ ମୁଇଁ, ଆରୁ ଇନ ଏନ୍ତା ଖାଏମୁ ବୋଲିକି ସେ କହୁଥିଲା। ତାରପରେ ଆମେ କିନି ସାଲିପଡ଼ା ପହଞ୍ଚିଗନୁ। ସାଲିପଡ଼ାରେ ଗୁଟେ ଅଟୋ କନୁ, 300 ଟଙ୍କା, 500 ଟଙ୍କା ବୋଲି ମତେ ଠକୁଥିଲା ଅଟୋ ବାଲା, ଲେକିନ୍ ମୁଇଁ ତ ଜାନିଛେଁ 300 ଟଙ୍କା ହିଁ ନେସି ବୋଲିକରି, ଆର୍ ଠକଲେ ସେ ମୁଇଁ କେନ୍ତା ଠକେ ପଡ଼ମି ଯେ। ତାପରେ ଆମେ କିନି ଅଟୋରେ ବସିକରି ଘର୍। ତ ଚାଲନ୍ ଫିର୍ ଯିମା। ଅଟୋ ବାଲା ଟିକେ ଭିଡିଓ କରିଦେଇଥିନି, କାରଣ କିନି କେତେବେଲେ ଠକି ଠୁକା ଦେଲେ କାଁ କରସ କହ, ହେଥିର୍ ଲାଗି। ମଜାକ୍ କରୁଛେଁ। ତାପରେ ଆମର୍ ଗାଁକେ ଆସିଗନୁ, ଆରୁ ଆମର୍ ଗାଁ ନଦୀକେ ଟିକେ ଦେଖିଦେଲି, ଆପଣମାନଙ୍କ ସାଙ୍ଗେ ଭ୍ୟୁ ସେୟାର କରିଦେଲି। ଫ୍ରେଣ୍ଡସ୍, ହାଲତ ଦେଖ ମୋର୍ କେନ୍ତା ଦିଶୁଛେ ମୁଇଁ। ତ ମୁଇଁ ଇଟା ଆମର୍ ଘରେ ଆସିକରି ପହଞ୍ଚି ସାରନି ନା, ମତେ ବିଲକୁଲ ମନ୍ ନାଇଁ ଲାଗବାର୍ ଭିଡିଓ ବନାବାର୍ ଲାଗି। ତ ମୁଇଁ ଭିଡିଓ ହେଥିର୍ ଲାଗି ନାଇଁ ବନାବାର୍, ବ୍ଲୁଟୁଥ୍ ଧରିକରି ବସିଛେ। ମୋର୍ ଗୁଟେ କାମ୍ ଆଜି ବହୁତ ବଡ଼ ପଡ଼ି ଯାଇଛେ। ତ ସକାଲୁ ବସିକରି ମୁଇଁ ସେ ହିଁ କାମ୍ କରୁଛେ। ମାନେ ଗୁଟେ ୟୁଟ୍ୟୁବ୍ ଆଡସେନ୍ସକେ କ୍ରିଏଟ୍ କରବାର୍ ଲାଗି ତ ସହଜ ଅଛି, କିଛି କଥା ନାଇଁ ସେ, ସେଟା ବହୁତ ବଡ଼ ଜିନିଷ୍ ନାଇଁ ଲାଗେ କହ। ଆରୁ ପହେଲା ଯେନ୍ଟା ବନାବ ସବୁ ନିଜର୍ ହିଁ ଆଇଡି ଦେବ। ତ ସେକେଣ୍ଡ ଟାଇମ୍ ମୁଇଁ ଯେନ୍ ଗୁଟେ ଚ୍ୟାନେଲ୍ ଖୁଲିଛେଁ, ତ ମୋର୍ ଗୁଟେ ଆଇଡି ଅଲରେଡ଼ି ହେଇସାରିଛେ, ତ ସେ ଆଡସେନ୍ସରେ ଯଦି ମୁଇଁ ଲଗ୍ଇନ୍ କରମି, ସେ ଆଡସେନ୍ସରେ ଲଗ୍ଇନ୍ ହେବା, ବାକି ଇତେ ସାରା ଜିନିଷ୍ କରିନେ ଖୁସଖବରିଟା ତ ମୁଇଁ ଦେବାର୍ ନାଇଁ ତାଲି। ତ ଫାଇନାଲି କିନି ଆଜି ମୋର୍ ଆଡସେନ୍ସରେ ମୋର୍ ଚ୍ୟାନେଲ୍ ମନିଟାଇଜ୍ ହେଇଗଲା, ସେଟା ବହୁତ ବଡ଼ ଖୁସି ଖବର। ତ thank you so much, ସମସ୍ତଙ୍କୁ ବହୁତ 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 ସାରା thank you so much. ତ ମୁଇଁ ଜାନିଛନ୍ ଆମର୍ ଘରେ ଆଇଛେଁ, ତ ଘରେ ମଝିଆ ମା ରାନ୍ଧୁଛି, ଝୁନୁ ଆରୁ ଆମ ସାନଲି ମା ଟିକେ କାମରେ ବାହାରକେ ଯାଇଛନ୍, ଆରୁ ମଝିଆ ବାପା ତ ଯାଇଛନ୍। ଇତିକେ ସେତିକେ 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 ଖାଲି ଟହଲୁଥିସି। ତ ମୁଇଁ ଇନ ଗାଡ଼ି ମଟର ଲାଗି ବ୍ଲୁଟୁଥ୍ ଲଗେଇ କରି ଶୁନୁଛେଁ। ପରୁଆ ମାନେ ଛୁଆ ପିଲା ମାନେ ଜାନୁଛନ୍, ସେ ଆମର୍ ଘରେ ସିନା ବହୁତ ଶାନ୍ତି ଥିସି, ଗାଡ଼ି ମଟର ନାଇଁ ଯାଏ, ଲେକିନ୍ ଇନ ଗାଡ଼ି ମଟର ବହୁତ ଯାଏସି। ତ କାଣା କହୁଥିଲି, କାଣା କହୁଥିଲି, କାଣା କହୁଥିଲି? ତ ଆଜି ମୋର ନ୍ୟୁ ଚ୍ୟାନେଲ୍ ପ୍ରିୟା ଦେବ ତ୍ରିଦେବ 1 ମିଲିୟନ ମନିଟାଇଜ୍ ହେଇଗଲା। ତ ଆପ୍ଲାଏ କରିଛେଁ, ଭଲ ତ ମନିଟାଇଜ୍ ଲାଗି ଆପ୍ଲାଏ କରିଛେଁ। ତ ନୂଆ ଗୁଟେ ଫିର୍ ଲୋକ୍ ଗୁଟକେ ଯୁଗାଡ଼ କରବ, ତାହାର ପାଖେ, ଦେବ୍ର ପାଖେ ତ ପାସବୁକ୍ କାଣା ଥିବା, ସେମାନଙ୍କର ପାଖେ ପ୍ୟାନ୍ କାର୍ଡ କେନ ଥିବା, ତାଙ୍କର ପାଖେ ଭୋଟର କାର୍ଡ ବି ନାଇଁ ନା, ଜାନିଛ ହେନ୍ତା ଲୋକଟେ। ତ ପାନ୍ କାର୍ଡ କେ ନିକେ ଫେର୍ ବନେଇ ଯାଏସ ଆଜକାଲ୍ ଜାନୁଛନ୍ ତ, ଯାହାର ପାନ୍ କାର୍ଡ ଅଛି ଏନ୍ତା ଲୋକ୍ ଗୁଟକେ ଆଡଜଷ୍ଟ କରମି ମୁଇଁ। ତାପରେ ପାନ୍ କାର୍ଡ, ତାପରେ ସବୁ ଡିଟେଲ୍ସ ଫିଲ୍ ଫାଲ୍ କନି। ଆରୁ ମୋର୍ ୟୁଟ୍ୟୁବରେ ପହଲା ତ ସର୍ଚ୍ଚ କରି କରି ଦେଖବ, ଆଜକାଲ୍ ଦିନାର ଦିନକେ ସବୁ ଜିନିଷଟା ଚେଞ୍ଜ ହଉଛି। ତ ପହଲା ୟୁଟ୍ୟୁବରେ ସର୍ଚ୍ଚ କରନି, ଦେଖନି, ତାପରେ ହେବା ନାଇଁ ହେବା, ଅଲଗ ଅଲଗ ଆକାଉଣ୍ଟରେ ଅଲଗ ଅଲଗ ଆଡସେନ୍ସ ବନାବାର ପଡ଼ସି। ଗୁଟେ ଆଡସେନ୍ସ ପିନ୍ କେ ବି ଭେରିଫାଇ କଲେ ହେସି, ମନୋଜ ଦେର ଗୁଟେ ଦେଖିନି ଯେ, ଲେକିନ୍ ସେନ କିନି ମୋର୍ ପହଲା ଆଡସେନ୍ସ ଡିମନିଟାଇଜ ହେଇସି, ତ ଫେର୍ ଗୁଟେ ଆଡସେନ୍ସ ଯଦି ସେଠି ଲଗ୍ଇନ୍ କରମି ବୋଲେ ଏଇଟା ବି ତ ଡିମନିଟାଇଜ ହେଇଯିବା ଏକା। ତ ହେନ ବି ପଇସା ନାଇଁ ଆସେ, ଇନ ବି ନାଇଁ ଆସେ, ତାପରେ ଘିସ ଘିସ ଚପଲ ଘିସ ବୋଲଥିବ। ତ ହେଥିର୍ ଲାଗି କିନି ମୁଇଁ କାଣା ଭାବଲି, ଅଲଗ ହି ଆଡସେନ୍ସ ବନାସି। ତ ଅଲଗ ହି ଆଡସେନ୍ସ ଗୁଟେ ବନାନି, ଆର୍ ଏବେ ଆପ୍ଲାଏ କରିଛେଁ, ଲେକିନ୍ ଆକାଉଣ୍ଟ ନମ୍ବରଟା ମୋର୍ ଦେମି। କାରଣ ମେହନତ କରମି ମୁଇଁ ଆର୍ ମୋର୍ ଆକାଉଣ୍ଟ ନମ୍ବର ନା ଦେମି। ହଁ, ଯଦି କାଲକେ ଯଦି ଆଡସେନ୍ସ ଫେର୍ ଚେଞ୍ଜ କରବାର ପଡ଼ବା, ଦେଖାଯିବା ସେ କଥା। क्या हुई? लिया 10 मान। ଏ ଦେଖ, ମୋର୍ ପିଲା ଲିଆ ଘିନି ଯାଇଥିଲା, ବାକି ନାଇଁ ପାଏଲା। ନାଇଁ ଖାଇ। ପଇସା ମାଗିଥିଲୁ ତୋ ଦାଦାକେ। ସୋ, ଏବେ ତକ୍ ସେ ମୋର୍ ଝୁନ୍ନୁକେ ଭିଡିଓରେ ନା ଦେଖାବାର ଦେଲେ, ତ ଆପଣମାନଙ୍କୁ ବି ଦେଖାମି, ବାକି ଖୁସଖବରିଟା ଆପଣମାନଙ୍କୁ ଦେଇଦେନି, କାରଣ ମୋର୍ ଭିଉଅର୍ସ ମାନେ ବହୁତ ବେସବ୍ରି ସେ ଅପେକ୍ଷା କରିଥିଲେ। ବହୁତ ବେସବ୍ରି ସେ ଅପେକ୍ଷା କରିଥିଲେ, ଦିଦି ତମର ଚ୍ୟାନେଲ ମନିଟାଇଜ ହେଲା କି ନାଇଁ, ତମର ଆକାଉଣ୍ଟ ମାନେ 4000 ଘଣ୍ଟା ଆର୍ 1000 ସବସ୍କ୍ରାଇବର କମ୍ପ୍ଲିଟ ହେଲା କି ନାଇଁ, ଏଇ ସବୁ ଜିନିଷ ବହୁତ ବେସବ୍ରି ସେ ଅପେକ୍ଷା କରିଥିଲେ। ତ ବହୁତ ଖୁସି ଖବରଟେ ଆପଣମାନଙ୍କ ସାଙ୍ଗେ ସେୟାର କନି। ମନ ଭଲ ନାଇଁ ଥିଲା, ଲେକିନ୍ ଏବେ ପୁରା ଫ୍ରି ହେଇଗଲା ମନ, କାରଣ ମୋର୍ ଆଡସେନ୍ସ ଯଦି ହେଇଯିବା ମନିଟାଇଜ, 2-3 ହପ୍ତା ଲାଗବା ବୋଲଛି, ବାକି 2-3 ହପ୍ତା ଲାଗବା କି ନାଇଁ ଲାଗବା ଯେ ମୁଇଁ କହି ନାଇଁ ପାରେ। ତାପରେ ତ ପଇସା ହିଁ ପଇସା, ପଇସା ହିଁ ପଇସା, ଆରେ ତ ବସ୍ ସେଟା ଥିଲା କଥା। ସୋ ଫ୍ରେଣ୍ଡସ୍, ଆମର ସୁନ୍ଦରୀ, ତ ଏବେ ଆମେ ଯାଉଛେ ନଦୀ ବାଟକେ, ବିଲକୁଲ ମାନେ ସାବୁନ ଧରି। କାଣା କହେମି ଆରୁ, ଏନ୍ତା ଲାଗୁଛି ଯେ କିଛି ଭଲ୍ ନାଇଁ ଲାଗବାର୍, ବାକି ମୋର୍ ପିଟବାକେ ମନ ଲାଗୁଛେ, ଲେକିନ୍ ଆମେ ତାର୍ କେ ନା ନାଇଁ କରି ନାଇଁ ପିଟି ପାରୁ, ଖାଲି ପିଟି ଦେବୁ। ତ କାଁ ଦିଶୁଛେ, କାମ କରି ଯାଇଥିଲା ଯେ ମୁଇଁ କାମ ନାଇଁ କରି ଯାଇକରି ହେନ୍ତା ଦିଶୁଛେ, ସେ କାମ କରି ଯାଇକରି ହେନ୍ତା ଦିଶୁଛେ। ସୁନ୍ଦରୀ ଦିଶୁଛେ ହେଲେ ଏବେ। ହେ, ତୁଇ ଖାଲି ଖଣେ ଶୁଖତୁ ବେଲେ। ଭଲ୍ ଦିଶୁଛେ। ସବୁ ଲୋକ୍ ହେନ୍ତି ବୋଲସନ୍। ମାନେ ଅଧିକା ମୋଟା ହେଲେ ଭଲ୍ ନାଇଁ ଦିଶନ୍, ଅଧିକା ପାତଲା ହେଲେ ଭଲ୍ ନାଇଁ ଦିଶନ୍। ପାତଲା ଥିଲେ କେନା? ମୋର୍ ବାଗିର୍ ଥ, ସବୁ ଲୋକ୍ ଭଲ୍ ଦିଶବା। ଏ ମୁଇଁ ପାତଲା ଥିଲା କେନା? ଛି, ଦାଁତଡ଼ି ବାଗିର୍ ଦିଶୁଥିଲା ସେ ହେନକଣ୍ଡା ରାକ୍ଷସ। ଆରୁ ହେନକଣ୍ଡାକେ ବି ହୁର୍ ଦେନି କିଛି। ବୋଲେ ମୋର୍ ଥୁତନା ସବୁ ଲୋକ୍। ଆରେ। ଆମର୍ ଗାଁର୍ ନଏନ୍। ନି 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 ନା ନା ନି ନି ନା। ଇଟା ହଉଛେ ଆମର୍ ସେ ସୁନ୍ଦରୀ। ତୋର୍ ମୁହେଁ ସାବୁନ୍ ଅଛେ ତାଲକୁ ସୁନ୍ଦରୀ। କାଇଁ ଛି ରେ? ଅଛି, ଥୋଡ଼ି ନା। ହେ, ହେଟା ଧୁ, ମକେ କହୁ। ତ କଣ ହେଲା ରେ? ମୋର୍ ମୁଡ଼ର୍ ବାଲ୍ ପୁରା ଛୋଟ୍ ଛୋଟ୍ ଟା ମାନେ ଯେନ୍ ନାଇଁ କେଁ ଛିଡୁଛି ଯେ ଏବେ। Baby hair, baby hair. Baby hair କେଁ, ହେଟା ଅଟୋମେଟିକ୍ ବେବି ହେଇଯାଉଛି। ବେବି ହେୟାର କେଁ? ବେବି ହେୟାର ଛିଡ଼ି ଛିଡ଼ି ବେବି ହେୟାର ହେଇଗଲା। ବେବିର ଛିଡ଼ି ଛିଡ଼ି ବେବି ହେୟାର ହେଇଯାଉଛି। ମୋର୍ ଗୋଡ଼ କେତେ କିଛି ଯାଇଛି। ହଁ, ତ ଗୋଡ଼କେ ଚେଞ୍ଜ କରି ପକା। ମୋରଟା କେନ ଭଲ୍ ଦିଶି ରେ? ଗୋଡ଼। ନାଇଁ, ନାଇଁ, ଦରକାର ନାଇଁ। ବୁଆ ଗୋ। ମାନେ କାଣା ହେସି ଏଟା? ବୋଲେ ବୁଢ଼ା ଆଙ୍ଗ୍‌ଠି ଲୋକର୍ ତାର୍ ହେ ଆଙ୍ଗ୍‌ଠି ଯଦି ଲମ୍ହା ଥିତା ବୋଲେ ନି ଥିତି। କାଁ ନା ହେ ଆଙ୍ଗ୍‌ଠି ଲମ୍ହା ଥିଲେ ପରେ କିନି। ଇରେ ମହାଜନ ହେସନ୍। ମହାଜନ ନି ହୋ, ତୁଇ ଜାଣା ବୋଲବୁ କିନି ଘରର୍ ଲୋକ୍ ସବୁ କଥା ମାନବେ, ହଁ କହେବେ ସିଧା। ଛି, ୟୁଟ୍ୟୁବରେ ଦେଖଲେ ବିଶ୍ୱାସ କରସି। ମୋରଟା ଇଟା ମାନେ ବଡ଼ ନାଇଁ ହେ ବଲ୍ ଦେଖିଆ। କେନ୍ତା କରି? ଦେଖ। ହେନ୍ତି କର ଜୁଟାଲେ ଯାରଟା ବି ହେସି ନା, ଜାନିଛୁ ତ। ଏଇଟା ବଡ଼ ଅଛି, ଦେବୁ ହେନ୍ତି ହେଲେ। ମୋର୍ କଥା ମୋର୍ ଘରର୍ ଲୋକ୍ ଖୁବ୍ ମାନସନ୍, ଆର୍ ମୋର୍ ଘଇତା ତ ଅଧିକା ମାନସି। ତମର୍ ଘରର୍ ଲୋକ୍ ନି ମାନ? ହଁ, ମୋର୍ ଘରର୍ ଲୋକ୍ ମାନୁଛନ୍, ମୋର୍ ଘରର୍ ଲୋକ୍ ମାନିଥିତେ ହେଲେ ତ ଆଜ୍ ମୁଇଁ କେନ ଥିତି। ମୋର୍ ଗୁଟେ ଇଚ୍ଛା ଥିଲା ଭବାନୀପାଟଣା ହଷ୍ଟେଲରେ ରହିକରି କଲେଜ କରବା। ଯଦି ଆମର୍ ଘରେ ମାନିଥିତେ, କିଛି ନାଇଁ, ବସ୍ ନ ଦେଖୁଛୁ। ଆସ ଗାଧବ। ଭବାନୀପାଟଣା କଲେଜରେ ରହିଥିତି, ମାନେ ପଢ଼ିଥିତି, ଆର୍ ଆଜକା ମୁଇଁ ଚାକରି କରୁଥିତି। କାଁ କରବୁ ନାନୀ? किस्मत, किस्मत का खेल है। ଯାହିର ଭାଗ୍ୟ ତାହା। ସତ୍ କଥା। ଖାଇ ପକା। बादल बरसा बिजुली। ବୁଆ ଗୋ, ଫାର୍ଷ୍ଟ ଟାଇମ୍ ଜୀବନ୍ତୀ ଦେଖୁଛେ ରେ। ମୁଇଁ ନାଇଁ ଖାଇପାରେ, ଏତ୍କି ବେଲୁ କିଏ ଖାଇବା ଯେ? ଏ ତୋର ମା କେ ଦେ। ଦଉଛେ, ଧର। ଏ ମା, ଗିନା ଗୁଟେ ଦେ ରେ। ନାଇଁ ଆନଲୁ କେଁ ଗିନା? ଉପରେ ଅଛେ, ଦେ। ଏ, ତମର କମଲିନୀ। ହଁ, ଗିନା ଗଡ଼ିଆଟା ଦିଟା ଦେ ନା। ହଁ? ଗିନା, ଗିନା। ଏ ଆୟୁ। ଗିନା। କଟି ଗଲା କେନ୍ତା? ନାଇଁ ଖା ବୋଲଛେ, ବରି ଭେଜ ଦଉଛେ। ଆରେ, ଖାଇବା। ବରି ସାଙ୍ଗେ ଖାଇମି ବୋଲୁଛେ, ଇଟା ନାଇଁ ଖାଇ। ଦେଖୁଛୁ? ତୋର ଦେଖା ସୁଖା ଖାଇ କିନି ମୋର୍ ପିଲା ଶିଖୁଛେ। ଶିଖୁଛ। କଥା ଜାନୁଛୁ? ହେ ଯେନ୍ତି ରଡ଼ି ରଡ଼ି ଯେନ୍ କଥା ହେ, ସେଟା ଶିଖୁଛେ। ଦନା ସାଙ୍ଗେ ଖାଇବ, ମିର୍ଚା ଦେସି। ମୁଇଁ ସିଧା ସିଧା କହୁଛେ, ମୁଇଁ ଥିବା ତକ୍ ତ ବିଲକୁଲ ରଡ଼ା କିଲ୍ଲା ନାଇଁ କରବ। କେନ୍ତି କଲଜା, କଲଜା। ଏଇ ସେ ରକ୍ତି ଦିଦେ। ହଡ଼ ଦେସି 10 ଟଙ୍କା କି ତତେ। ଯେ ଇଟାକେ ଦୁଇ ପିସ୍ ଦେ, କେନ୍ଟା ଦଉଛୁ, ହେ ଗିନାଟା ଦଉଛୁ କି ଇ ଗିନାଟା ଦଉଛୁ ଯେ? ଦନା ଥି ଖାଇମି ବୋଲଛେ। ଟେଷ୍ଟ କର ଦେଖମି କେଁ? ଖା। ଅ ନୁ।